ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣ ସମସ୍ତେ? ଭଲ୍ ଅଛନ୍ ତ? ମୁଇଁ ବି ବହୁତ ଭଲ୍ ଅଛେଁ। ତ ଫ୍ରେଣ୍ଡସ୍, ୱେଲକମ୍ କରୁଛେଁ ମୋର୍ ଚ୍ୟାନେଲ୍କେ। ତ ଆଜିର ବ୍ଲଗ୍କେ ଲାଷ୍ଟ ତକ୍ ଦେଖବେ, ବହୁତ ବଢ଼ିଆ ଲାଗ୍ବା। ତ ଫ୍ରେଣ୍ଡସ୍, ଇଟା ଦେଖୁନ୍, ମୋର୍ ଦାଦା ଗୁଟେର ମ୍ୟାରେଜ୍ ଥିଲା, ତ ଏଟା ଆମେ ଆସିଥିଲୁ। ଇଟା ଆଜି ଅଛେ ବରାତ୍, ତ ବରାତ୍ ଯିମୁ ଆମେ। ତ ଚାଲୁନ୍ ଦେଖମା ଆଗକେ ଭିଡ଼ିଓ। ଇଟା ଦେଖୁନ୍ ଫ୍ରେଣ୍ଡସ୍, ପନିପରିବା ହିଆଡ଼େ ଗଦା ହେଇଛେ କାଲି ରିସେପସନ୍ ଲାଗି ରାନ୍ଧବାର୍ ଲାଗି। ଆଉ ଇଆଡ଼େ ଦେଖୁନ୍, ଇଟା ଦାଦା ବି ରେଡ଼ି ହେଇଗଲେନ ବରାତି ଡ୍ରେସ୍ ପିନ୍ଧିକରି। ଆଉ ଇଟା ନାନୀଟେ ଦେଖୁନ୍, ସେ ବି ରେଡ଼ି ହେଇଗଲେନ। ବାକି ସମସ୍ତେ ବି ବରାତ୍ ଯିବାର ଅଛେ, ତ ସମସ୍ତେ ରେଡ଼ି ହେଇଗଲେନ। ଇଆଡ଼େ ଫଟୋଗ୍ରାଫର ବାଲେ ବି ରେଡ଼ି ହେଇଗଲେନ। ଆଉ ଇହାଦେ ଆମେ ବାହାରମୁ। ଇଟା ଦେଖୁନ୍, ସମସ୍ତେ ଡାନ୍ସ ଫାନ୍ସ ବି ଷ୍ଟାର୍ଟ କରିଦେଲେନ। ଇଆଡ଼େ ଦାଦାର ଚାଲିଛେ ଫଟୋ ସୁଟ୍। ଇନୁ ଫଟୋ ସୁଟ୍ ସରଲା ପରେ ଆମେ ଇହାଦେ ବାହାରମୁ। ଦେଇ ସକାଲ ବେଲିଆ ବରାତି ଥିଲା, ତ ଏଇଟା ସକାଲ ଟାଇମ୍ ହେଇଥିଲା ଆଉ ସମସ୍ତେ ରେଡ଼ି ବି ହେଇଗଲେନ। ଏଇଟା ଦେଖୁନ୍, ବରାତି ବାହାର କରୁଛନ୍, ଚାଲୁନ୍ ଦେଖମା। ଇଟା ଦେଖୁନ୍, ଗନସିବାର୍ ଲାଗି ଦାଦାକେ ସବୁ ରେଡ଼ି କରିଦେଲେନ। ପାନି ଟିକେ ଆନବେ ପିମା, ମୋର୍ ତଣ୍ଟି ଶୁଖଲା। ହେଲା। ଇନୁ ଇହାଦେ ମା ମାନେ କୁଲେ ବସେଇ କରି ଇଟା କାଣା ଗୁଟେ କାନେ କହେସନ୍, ତ ଏଟା ସେ ରସମ୍ ଚାଲିଛେ ଇହାଦେ। ଇଆଡ଼େ ଦେଖୁନ୍ ଫ୍ରେଣ୍ଡସ୍, ଇଟା ବରାତି ଗାଡ଼ି ଆସିଗଲାନ, ଆଉ ଇହାଦେ ଦାଦାକେ ମନ୍ଦିର ମାନକୁ ନେବେ ଦର୍ଶନ କରାବାର୍ ଲାଗି ଭଗବାନ ଜୀଙ୍କର। ତ ଇନୁ ପାଖେ ପାଖେ ଦୁଇଟା କି କେତେଟା ମନ୍ଦିର ଅଛେ, ତ ସେନ୍କେ ଦର୍ଶନ କରି ନେବେ। ଇଟା ନେଉଛନ୍ ଜଗନ୍ନାଥ ମନ୍ଦିରକେ ଦର୍ଶନ କରି। ଇଆଡ଼େ ଦେଖୁନ୍ ଫ୍ରେଣ୍ଡସ୍, ଇଟା ଡିଜେ ବି ଷ୍ଟାର୍ଟ ହେଇଯାଇଥିଲାନ, ବେଲେ ଏଟା ମୁଇଁ ଅରିଜିନାଲ୍ ଭଏସ୍କେ ଅଫ୍ କରିଦେଇଛେଁ ଆଉ ଭଏସ୍ ଓଭର୍ ଦଉଛେଁ, କାଣା କି ଅରିଜିନାଲ୍ ଭଏସ୍ ଆସି ନାଇଁ ପାରେ ଇନୁ। ଝିଆକେ ଗାଡ଼ି ନୁ ବସେଇ ଦେଇଥିଲେ ନ, ଆଉ ଗାଁ ନୁ ସେ ଟିକେ ଡାନ୍ସ ଫାନ୍ସ କରିକି ଆଗକେ ଗଲେ ଆମେ ଫିର୍ ବି ଗାଡ଼ି ନୁ ବସ୍ମୁ। ତ ଏଇଟା ଦେଖୁନ୍, ଡାନ୍ସ ବି ଷ୍ଟାର୍ଟ ହେଇଗଲାନ, ସମସ୍ତିଟା ଡାନ୍ସ କରି ବସଲେନ, ଆଉ ଆମେ ବି କର୍ମୁ ଇହାଦେ ବହୁତ ସାରା ମଜା ମସ୍ତି। ତ ଚାଲୁନ୍, ଭିଡ଼ିଓକେ ଆଗକେ ଦେଖୁନ୍। ଖରା ବହୁତ ହଉଥିଲା, ତ କମ୍ କମ୍ ଟିକେ ଡାନ୍ସ କରିକି ଗାଁ ନୁ ସେ ଇଟା ଆମେ ବାହାରି ଗଲୁନ ବରାତ୍ ଯିବାର୍ ଲାଗି। ଇଟା ଦେଖୁନ୍, କାର୍‌ରେ ଆମେ ଅଲରେଡ଼ି ବସି ଗଲୁନ, ବରାତି କାର୍‌ରେ ଆମେ ବସିଛୁଁ, ଆଉ ପଛାଡ଼େ ଆଉ ବି ସମସ୍ତେ ଅଲଗା ଗାଡ଼ିରେ ଆସୁଛନ୍। ଇଟା ଆମେ ପଛାଡ଼େ ବସିଛୁଁ, ସଂକଳ୍ପା ନାନୀ ଆଉ ମୁଇଁ କରି। ଖରା ବହୁତ ହଉଥିଲା, ତ ଡାନ୍ସ ଟିକେ କରିଦେଲୁ ହେନୁ, ତ ବହୁତ ସାରା ହାଲତ ଦେଖିପାରୁଥିବେ ଆପଣମାନେ। ଆଉ ଏଇଟା ଦେଖୁନ୍, ଆମେ ପହଞ୍ଚି ଯାଇଥିଲୁନ ସେ ପାଖ୍କେ, ତ ଏଇଟା ଗୁଟେ ଜାଗାରେ ଅଟକିଛୁଁ। ଆଉ ଏ ନାନୀ ମାନେ କହୁଥିଲେ ତୁମର ବ୍ଲଗ୍ ଦେଖସୁଁ, ଆମକୁ ବ୍ଲଗ୍‌ରେ ଆନ କହିକରି, ତ ଏଇଟା ତାହାକୁ ଟିକେ ଦେଖେଇଦେଲି। ଆଉ ଇହାଦେ ଆମକୁ ଇନ ଟିଫିନ୍ ଦେବେ, ଆଉ ତାରପରେ ଖାଇବା ପିଇବା ସାରିକି ଆମେ ଫିର୍ ବାହାରମୁ ଆଗକେ। କାଣା କି ମନ୍ଦିରରେ ବିହା ହଉଛେ ସାନ୍ଟିକାର, ତ ସେନ୍କେ ଆମେ ଯିମୁ ଇହାଦେ। ଇନୁ ସେ ଡାନ୍ସ କରି କରି ପୁରା ଯିମୁ ଆଗକେ। ଚାଲୁନ୍ ଦେଖମା। ଇଟା ଦେଖୁନ୍, ଖାଇବାରେ ବିରି ବରା, ମିଠା, ମିକ୍ସଚର୍ ଆଉ କଦେଲ ସବୁ କିଛି ଥିଲା। ସେନୁ ଖାନା ପିନା କରି ସାରଲୁ, ଆଉ ଇଟା ଇଆଡ଼େ ଫିର୍ ଷ୍ଟାର୍ଟ ହେଲା ଫଟୋ ସୁଟ୍। ତ ଇନୁ ଇଟା ଦାଦାକେ ଫଟୋ ସୁଟ୍ କଲେ ଟିକେ ପରେ ଆମେ ଫିର୍ ଫଟୋ ହେଲୁ ଆଉ ଫିର୍ ବାହାରି ଗଲୁ ଇଟା ଆଗକେ ଯିବାର୍ ଲାଗି। ଦେଖିପାରୁଥିବେ, ଖରା ବହୁତ ପୁରା ହଉଥିଲା। Sorry ass DJ. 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 ଇଟା ଦେଖୁନ୍, ପାଖ୍କେ ପହଞ୍ଚି ଯାଇଥିଲୁନ। ସାନ୍ଟିକାରେ ଯେନ୍ ମନ୍ଦିର୍ ଅଛେ, ଲିଙ୍ଗଭଟା ମନ୍ଦିର୍ଟେ, ସେନୁ ହିଁ ହଉଥିଲା ବିହା। ତ ଏଇଟା ଦେଖୁନ୍, ଦାଦାକେ ବି କାର୍ ନୁ ଆନି ଆସଲେ ଆଉ ଡାନ୍ସ କରବାଟା ଷ୍ଟାର୍ଟ କରିଦେଲେନ। ଆଉ ଏଇଟା ଦେଖୁନ୍, ପହଞ୍ଚି ଗଲୁ ଆମେ ସାନ୍ଟିକାର ମନ୍ଦିର୍ ନିକେ, ଯେନ୍ଟା କି ଶିବ ମନ୍ଦିର୍ ଏ। ଇଟା ଆମେ ସଭେ ପହଞ୍ଚି ଯାଇଥିଲୁନ, ଆଉ ଇଟା ଭାବିକେ ରେଡ଼ି କରାଯାଉଥିଲା। ସେ ରେଡ଼ି ନାଇଁ ହେଇଥି, ଅଧା ହେଇଥିଲେ, ତ ସେମାନଙ୍କୁ ରେଡ଼ି କରୁଥିଲେ। ଆମେ ଯାଇଥିଲୁ ତାକର୍ ନିକେ, ଆଉ ସେନୁ ଆସି ସାରଲୁ। ଆଉ ଇଆଡ଼େ ଇଟା ବେଦିରେ ବସଲେନ ଦାଦା। ଇହାଦେ ଷ୍ଟାର୍ଟ ହେବା ବିହାର ସବୁ ରସମ୍ ମାନେ। ହେଇ ସାନ୍ଟିକାର ମନ୍ଦିର ଲାଗିକି ହନୁମାନ ମନ୍ଦିର ଗୁଟେ ଥିଲା। ତ ଆମେ ଇଟା ଦେଖୁନ୍, ହନୁମାନ ମନ୍ଦିରକେ ବି ଯାଉଛୁ ଟିକେ ଦର୍ଶନ କରି। ସେନୁ ଦର୍ଶନ କରିକି ଆସ୍ଲେ ଫେର୍ ଆମେ ଯିମୁ ଶିବ ମନ୍ଦିର ନିକେ। ସମସ୍ତେ ଆସିଛୁଁ ଦର୍ଶନ କରି, ଦେଖୁନ୍। ସେନୁ ହନୁମାନଜୀକେ ଦର୍ଶନ କରି ସାରଲୁ, ଆଉ ଏଇଟା ଆସୁଛୁ ଇହାଦେ ଶିବ ମନ୍ଦିର, ଯେନ୍ଟାକି ସାନ୍ଟିକାର ଗୁଟେ ଫେମସ୍ ଅଛେ। ସମସ୍ତେ କିଏ ମାନେ ଯାଇ ବି ଥିବେ। ମୁଇଁ ନାଇଁ ଦେଖିଥାଇ, ଫାର୍ଷ୍ଟ ଥର ଦେଖିଲି, ବହୁତ ବଢ଼ିଆ ଲାଗଲା ଦର୍ଶନ କରିକି ଭଗବାନଜୀଙ୍କର। ଆଉ ଏଇଟା ଦେଖୁନ୍ ମହାପ୍ରଭୁ କେଟା। ସେନୁ ଦର୍ଶନ ଦୁର୍ଶନା କରି ସାରଲୁ, ଇଆଡ଼େ ଖାଇବାଟା ଷ୍ଟାର୍ଟ ହେଇଥିଲା ନ, ଗୁପଚୁପ୍, ଆଉ ସାଇଡ଼୍ରେ ଆଇସ୍କ୍ରିମ୍ ବି ଥିଲା। ଆଉ ସମସ୍ତେ ଏଟା ଖାଇବାର୍କେ ଷ୍ଟାର୍ଟ କରିଦେଲେନ, ଆମେ ବି ଖାଇମୁ ଇହାଦେ। ଆଉ ଏଇଟା ଦେଖୁନ୍ ମୋର୍ ଭାଇମାନେ, ସେମାନେ ଏଇଟା ହାଇ ହାଇ କରୁଛନ୍। ଇଆଡ଼େ ଦେଖୁନ୍ ଫ୍ରେଣ୍ଡସ୍, ଭାବିକେ ଏଟା ମଣ୍ଡପକେ ଆନୁଛନ୍। ଆଉ ଇନୁ ଇହାଦେ ଫେର୍ ଷ୍ଟାର୍ଟ ହେବା ଆଉ ବି କାଣା କାଣା ରସମ୍ ମାନେ। ବିହା ନାଇଁ ସରିଥାଇ ନ, ସିଆଡ଼େ ଚାଲୁଥିଲା ବିହାଟା, ଆଉ ଆମର ଇଆଡ଼େ ଚାଲିଛେ ମ୍ୟାଙ୍ଗୋ ଜୁସ୍ର ପାର୍ଟି। ସମସ୍ତେ ଏଇଟା ପିଉଛୁଁ ଇହାଦେ ମାଜା। ଇଆଡ଼େ ସିନ୍ ସିନେରୀ ମାନେ ବହୁତ ହି ବଢ଼ିଆ ଥିଲା। ଦେଖିପାରୁଥିବେ ଆପଣମାନେ ବି, କେନ୍ତା ବଢ଼ିଆ ପାହାଡ଼ ମାନେ ବି ଇନୁ ଦିଶୁଥିଲା, ଆଉ ବଢ଼ିଆ ଲାଗୁଥିଲା ମନ୍ଦିରଟା। ଇନୁ ମାଜା ମୁଜି ପିଇ ସାରିଲା ପରେ ଇଆଡ଼େ ଷ୍ଟାର୍ଟ ହେଇଥିଲା ନ ହାତ ଗଣ୍ଠି ପଡ଼ବାଟା। ତ ଇଆଡ଼େ ଇନୁ ଷ୍ଟାର୍ଟ ହେଇଗଲାନ, ଦେଖିପାରୁଥିବେ ଆପଣମାନେ। କନ୍ୟା ପିତା ଶଙ୍ଖ ଧରି କରେ ଆହାଲୋ। ଯଥା ନିକାଲ ଭାଇ, ସୁରେଶ ଭାଇ। ଯଥା ଧୃତରାଷ୍ଟ୍ରସ୍ୟ ଗାନ୍ଧାରୀ, ଯଥା ଶାନ୍ତନୁସ୍ୟ ଗଙ୍ଗା, ଯଥା ନଳସ୍ୟ ଦମୟନ୍ତୀ, ଯଥା ଆଦିତ୍ୟସ୍ୟ ଛାୟା, ଯଥା ବିଷ୍ଣୋଃ ରୁକ୍ମିଣୀ, ଯଥା କର୍ମଣଃ ସୁପ୍ରତିଷ୍ଠାୟ ବରାୟ ଯଶସ୍ୟାଃ ଦକ୍ଷିଣାଂ ତୁଭ୍ୟମହଂ ସମ୍ପ୍ରଦଦେ। ସେନୁ ହାତ ଗଣ୍ଠି ପଡ଼ବାଟା ସରଲା, ଆଉ ବି ଅଧା ବାକି ଥିଲା ବିହାର। ତ ଆମେ ଏଇଟା ଲେଟ୍ ହେଇଥିଲା ନ, ତ ପଲେଇ ଆସୁଛୁଁ, ଘରକେ ଯାଉଛୁଁ ଆମେ। ଏଇଟା ଦେଖୁନ୍, ବାହାରି ଗଲୁନ। ଆଉ ଆଜିର ବ୍ଲଗ୍କେ ଇନୁ କରୁଛେଁ ମୁଇଁ ଏଣ୍ଡ। କେନ୍ତା ଲାଗଲା ଆପଣମାନଙ୍କୁ ଆଜିର ବରାତର ବ୍ଲଗ୍ଟା, ପ୍ଲିଜ୍ କମେଣ୍ଟରେ ବତାବେ। ଆଉ ମୋର୍ ଚ୍ୟାନେଲ୍କେ ଯେନ୍ମାନେ ବି ସବସ୍କ୍ରାଇବ୍ ନାଇଁ କରବାର୍, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ସାଇଡ଼୍ରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ଯାହାଦ୍ୱାରା କି ମୋର୍ ଯେନ୍ ବି ଭିଡ଼ିଓ ଅପଲୋଡ଼ କରମି, ତାର୍ ନୋଟିଫିକେସନ୍ ଆପଣମାନଙ୍କର ନିକେ ପହଞ୍ଚି ପାରବା। ତ ଫ୍ରେଣ୍ଡସ୍, ଫିର୍ ଦେଖା ହେମା ରିସେପସନ୍ର ବ୍ଲଗ୍ରେ। ସେତେବେଲକ ଲାଗି ବାଏ ବାଏ।